ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଆପଣମାନେ ଜାଣିଛନ୍ ଯେ ଯେନ୍ତା ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସିଁ ଯେ ଯେନ୍ତା ଆପଣମାନେ ଜାନବାର ନିହାତି ଜରୁରୀ, ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆ ଆପଣକେ ସେ ଖବର ସବୁ ନି ଦିଏ, କୌଣସି ନା କୌଣସି କାରଣବଶତଃ ସେଟା ଆପଣଙ୍କନୁ ଲୁଚାସି। ଆଉ ଯେନ୍ତା ଆପଣମାନେ ଜାନୁଥିବେ ଦର୍ଶକ ବନ୍ଧୁ ଯେ 2024 ସାଧାରଣ ନିର୍ବାଚନ ଘୋଷଣା ହେଇସାରିଛେ। ଆଉ ମୁଇଁ ଯେନ୍ତା ଆପଣକେ କହିଛେଁ ଯେ ଆମର୍ ସୁନ୍ଦରଗଡ଼ ଯେହେତୁ ଆମର୍ ଇନର୍ ଯେନ୍ ନିର୍ବାଚିତ ପ୍ରତିନିଧିମାନେ ଅଛନ୍, ସେମାନେ ଠିକ୍ ଭାବରେ କାମ୍ ନି କରବାର୍, ସେଥିର୍ ଲାଗି ମୁଇଁ ଆପଣକେ ଗୁଟେ ବିକଳ୍ପ ହିସାବରେ ମୁଇଁ ଆପଣକେ ମାନେ ମୋର୍ ପ୍ରତିନିଧିତ୍ୱ ଜାହିର କଲି। ଆଉ ମୁଇଁ ଇ ସାଧାରଣ ନିର୍ବାଚନ ଥି ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ମାନେ ସ୍ୱାଧୀନ ପ୍ରାର୍ଥୀ ରୂପେ ପ୍ରାର୍ଥୀପତ୍ର ଦାଖଲ କରବି କହିକିରି ଭାବିଛେଁ। ଆଉ ଆପଣଙ୍କର ସମର୍ଥନ ଚାହୁଁଛେଁ। ଆଉ ଆପଣମାନେ ତ ମତେ ଜାଣିଛନ୍ ଯେ ମୁଇଁ ସବୁବେଲେ ଯେନ୍ କଥା ଅଛେ, ଯେନ୍ ଲୋକମାନଙ୍କର ଜରୁରୀ କଥା, ଲୋକମାନେ ଜାନବାର ଜରୁରୀ, ଆଉ ଆପଣଙ୍କର ହକ୍‌ର କଥା, ଯେନ୍ଟାକି ପ୍ରଶାସନ ଆପଣଙ୍କର ହେୟ ଜ୍ଞାନ ନି କରେ କି ଆପଣଙ୍କର ଯେନ୍ ନେତା ମନ୍ତ୍ରୀ ଆପଣଙ୍କର କଥା ନି ଶୁନନ୍, ସେ ସବୁ ସତ୍ କଥା ଆପଣଙ୍କର ସାମ୍ନାଥି ମୁଇଁ ସବୁବେଲେ ନେଇକିରି ଆଏସି। ଆଉ ହେଥିର୍ ଲାଗି ମୁଇଁ ମୋର୍ ପ୍ରାର୍ଥୀତ୍ୱ ଜାହିର କରୁଛେଁ ଗୁଟେ ବିକଳ୍ପ ହିସାବରେ। ଆଉ ଆପଣ ସେ ବିକଳ୍ପକେ ଗ୍ରହଣ କରବେ କହିକରି ମୋର୍ ଆଶା ଅଛେ। ଦର୍ଶକ ବନ୍ଧୁ, ଆପଣମାନେ ଯେନ୍ତା ଜାଣିଛନ୍ ଯେ ମୁଇଁ କିଛି ଦିନ ଆଗରୁ ଯେନ୍ତା ଆପଣକେ କହୁଛେଁ ଯେ ମୁଇଁ ସଦର ନିର୍ବାଚନ ମଣ୍ଡଳୀନୁ ବିଧାୟକ ରୂପେ ନିର୍ବାଚନ ଲଢ଼ବି କହିକିରି। ଆଉ ବିଗତ କିଛି ଦିନ ହେଲା ଆପଣ ଦର୍ଶକ ବନ୍ଧୁ ଦେଖୁଥିବେ ଯେ ମୁଇଁ ମାନେ କିଛି ପ୍ରତିଶ୍ରୁତି ଆପଣମାନକେ ଦେଇଥିଲି, ହୁଏତ ଆପଣମାନେ ବହୁତ ଲୋକ ସେଟା ପସନ୍ଦ କରଲେ, କିନ୍ତୁ ମୁଇଁ ସେଥିରେ କିଛି ଆଡ଼୍ କରିକେ ଆଜି ଯାଉଛେଁ ଦର୍ଶକ ବନ୍ଧୁ। ଯେନ୍ତାକି ମୁଇଁ ପ୍ରତିଶ୍ରୁତି ଦେଇଥିଲି ଯେ ଖଣି ବିସ୍ଥାପିତଙ୍କ ପାଇଁ ମାନେ ଅଧିକ ସୁବିଧା ସୁଯୋଗ ଦିଆଯିବା, ସେ ପ୍ରକାର ସୁନ୍ଦରଗଡ଼ରେ ମାନେ ମାଇନିଂ ସ୍କୁଲ ପ୍ରତିଷ୍ଠା ହେବା କହିକିରି, ସେ ପ୍ରକାର ବିଦ୍ୟୁତ ବିଲ୍ ଥି ରିହାତି ପ୍ରଦାନ କରାଯିବା, କାଏଁଯେ କି ଯେହେତୁ ଇନୁ କୋଇଲା ଯାଉଛେ, ଇନର୍ କୋଇଲା ଥି NTPC ଇନେ ବିଦ୍ୟୁତ ବନଉଛେ, ହେଥିର୍ ଲାଗି ଆମକେ ରିହାତି ଥି ମିଲବାର କଥା କହିକିରି ବିଦ୍ୟୁତ ବିଲ୍‌ରେ ରିହାତି ପ୍ରଦାନ କରାଯାଉ କହିକିରି କହିଥିଲି। ସେ ପ୍ରକାର ମୁଇଁ କହିଥିଲି ଯେ DMF fund ସାହାଯ୍ୟରେ ସମ୍ପୂର୍ଣ୍ଣ ମାଗଣାରେ ଉତ୍ତମ ମାନେ ସ୍ୱାସ୍ଥ୍ୟ ଆଉ ଶିକ୍ଷା ଦିଆଯିବାର କଥା, ଯେନ୍ଟା ଆମର୍ ହକ୍ ଆଏ। DMF fund ଆମେ ଉପଯୋଗ କରିକିରି ନିଶ୍ଚିତ ଭାବରେ ଆମେ କରିପାରମା, ସେଟା କିଛି ଦୋରାୟ ନିନ। ସେ ପ୍ରକାର ମୁଇଁ ଯେନ୍ତା କହିଥିଲି ଯେ IAS ଆଉ OAS ଆଉ ରେଲୱେ ଇଞ୍ଜିନିୟରିଂ ଆଉ ମେଡିକାଲ ଆଉ ବାକି ଯେତ୍କି କମ୍ପିଟେଟିଭ୍ ଏକ୍ଜାମ୍ ଆମର୍ ଛୁଆମାନେ ଦେସନ୍, ଯେନ୍ ଯୁବପିଢ଼ି ଦେସନ୍ ପାଠ୍ ପଢ଼ଲା ବା ଚାକିରି ଉଦ୍ଦେଶ୍ୟରେ, ସେ ସବୁ ଲାଗି ଆମେ ଫ୍ରିରେ କୋଚିଂ ବ୍ୟବସ୍ଥା କର୍ମା, ସେଟା ବି DMF ପଇସାନୁ ଆମେ ବ୍ୟୟ ବରାଦ କରାମା। ଦର୍ଶକ ବନ୍ଧୁ, ଏସବୁ ପସିବୁଲ୍ ଆଏ, କିଛି ଇମ୍ପସିବୁଲ୍ ଜିନିଷ୍ ନୁହେଁ। ଯେହେତୁ DMF fund ସେ ସରକାର ମନ ଇଚ୍ଛା ଷ୍ଟାଡିୟମ ନିର୍ମାଣ କରୁଛନ୍, ଯାଇକରି କଟକ ଭୁବନେଶ୍ୱରରେ ପଇସା ଖର୍ଚ୍ଚା ହଉଛେ ବେଲେ ଆମର୍ ପିଲାମାନଙ୍କର ଲାଗି କାଁଯେ ଖର୍ଚ୍ଚା ନାଇଁ ହେବା? ସେ ପ୍ରକାର ମୁଇଁ କହିଥିଲି ଯେ DMF fund ଥି ଯେନ୍ ସବୁ ମାନେ ନିଯୁକ୍ତି ହଉଛେ ଆମର୍ ଜିଲ୍ଲାରେ, ଆମର୍ ପିଲାମାନେ, ଆମର୍ ଜିଲ୍ଲାର ପିଲାମାନକେ ଆମେ ଅଗ୍ରାଧିକାର ଦେମା, ଆମର୍ ପିଲାମାନଙ୍କର ଚାନ୍ସଟା ସର୍ବପ୍ରଥମେ ସେ ନିଯୁକ୍ତିରେ ରହିଥାଉ କହିକିରି ଆମେ ନିଶ୍ଚିତ ଭାବରେ ସେଟା କର୍ମା। ତାପରେ ମୁଇଁ କହିଥିଲି ଯେ ଯେହେତୁ ଇନର୍ ପଇସା ଯାଇକିରି ବାହାରର୍ ଜାଗାରେ ଲାଗୁଛେ, ସେହେତୁ ଆମର୍ ଯେନ୍ ହେମଗିର ହେଲା, ଲେଫ୍ରିପଡ଼ା ହେଲା ଆଉ ସୁନ୍ଦରଗଡ଼ ହେଲା, ଇନର୍ ଯେନ୍ ବସ୍ ଷ୍ଟାଣ୍ଡର ଉନ୍ନତିକରଣ ଆମେ କର୍ମା, ଆଉ ଯେନ୍ତା ସରକାର ବାହବାହି ନଉଛେ ଯେ ଆମେ ଏୟାରପୋର୍ଟ ତର୍ଜର ଆମେ ନିର୍ମାଣ କରୁଛୁଁ ବସ୍ ଷ୍ଟାଣ୍ଡ କହିକିରି, ଆମେ ବି ଯେନ୍ତା ମୁଇଁ କହେଲି, ଏଇ ହେମଗିର, ଲେଫ୍ରିପଡ଼ା ଆଉ ସୁନ୍ଦରଗଡ଼ରେ ମାନେ ଉନ୍ନତ ମାନର ବସ୍ ଷ୍ଟାଣ୍ଡ ନିର୍ମାଣ କର୍ମା, ଯେନେ ଯାତ୍ରୀମାନଙ୍କର ଲାଗି ବିଶେଷ ସୁବିଧା ସୁଯୋଗ ନିହାତି ଭାବରେ ରହେବା। ସେ ପ୍ରକାର ମୁଇଁ ଆଉ ଗୁଟେ ଦାବି କହିଥିଲି ଦର୍ଶକ ବନ୍ଧୁ, ଯେନ୍ତା ସୁନ୍ଦରଗଡ଼ରେ ଯେନ୍ ରାସ୍ତା ଦୁର୍ଘଟଣା ହଉଛେ, ସେଥିରେ ଯଦି ମୃତ୍ୟୁବରଣ କଲେ ଆମେ 1 କୋଟି ଟଙ୍କାର ସହାୟତା ରାଶି ପ୍ରଦାନ କର୍ମା କହିକିରି କହିଥିଲି। ସେଟା ନିଶ୍ଚିତ ଭାବରେ ଦେଇହେବା। ଆପଣମାନେ ଜାନୁଛନ୍ ଯେ ସରକାର ଯେନ୍ 2-3 ଲାଖ ଟଙ୍କା ଦେଇ ଦଉଛେ, ସେଟା ମାନେ ବହୁତ କମ୍ ଆଏ। ଗୁଟେ ପରିବାରର ଯଦି ଜଣେ ମୁଖିଆ ମରି ଯାଉଛେ, ଯେ ମାନେ ଗୁଟେ ନ ଉପାର୍ଜନକ୍ଷମ ଲୋକ୍ ମରି ଯାଉଛେ ହେଲେ ସେ ପରିବାର ନିଶ୍ଚିତ ଭାବରେ ଭାସି ଯିବା, ଆଉ ସେ ତାର୍ ପିଢ଼ି ହିଁ ପୁରା ବଂଶ ହିଁ ଗୁଟେ ପ୍ରକାର ଖତମ ହେଇଯିବା। ମାନେ ଆଉ ସେନ ତାର୍ ଛୁଆମାନଙ୍କର ପଢ଼ା ଲିଖାନୁ ନେଇକିରି ତାଙ୍କର ପରିବାର ପ୍ରତିପୋଷଣ କରବାର୍ ମାନେ ପୁରା ଇଏ ହେଇଯିବା, ମାନେ ସେମାନେ ସର୍ବଶାନ୍ତ ହେଇଯିବେ। ମୁଇଁ ଆଗରୁ ପୁରୁଣା ଭିଡ଼ିଓ ବି କହିଛେଁ। ଆଉ 1 କୋଟି ଟଙ୍କା ଦେଲେ ହୁଏତ କିଛି ଲାଘବ ହେବା, 1 କୋଟି ଟଙ୍କା ଦେବାର ସମ୍ଭବ ଆଏ। 1 କୋଟି ରାଶି କହବାର୍ ମାନେ ଇଟା ଇଥିର୍ ଲାଗି ଆଏ ଯେ 1 କୋଟି ଟଙ୍କା ଯଦି ଆମେ ଦେମା, ହେଲେ ନିଶ୍ଚିତ ଭାବରେ ସେ ତାର୍ ପରିବାର ତ ପ୍ରତିପୋଷଣ ହେଇପାରବା ଗୁଟେ ଭଲ୍ ଭାବରେ, ତାର୍ ଛୁଆ ପିଲାର ମାନେ ପରିବାର ପ୍ରତିପୋଷଣ ହେଇପାରବା ଭଲସେ, ଶିକ୍ଷା ଦୀକ୍ଷା ବି ହେଇପାରବା। ଆପଣ ବି ନିଶ୍ଚିତ ଭାବରେ ଜାନୁଛନ୍, ଆଜି ଡେଟ୍ ଥି 1 କୋଟି ଟଙ୍କାଟା ବହୁତ ବଡ଼ ରାଶି ଆଏ। କିନ୍ତୁ ଆପଣ ଚିନ୍ତା କରୁନ୍, ଯଦି 1 କୋଟି ଟଙ୍କା ସରକାର ଯଦି ଦେବାର୍ ଲାଗି ହଁ କହେବେ, ନିଶ୍ଚିତ ଭାବରେ ସରକାରକେ ବି ବାଧବା। ଆଉ ସରକାର ଇ ଯେନ୍ ଆକ୍ସିଡେଣ୍ଟ ହଉଛେ, ବାରମ୍ବାର ହଉଛେ, ସରକାର ଆକ୍ସିଡେଣ୍ଟ କରାର କାରଣ ଖୁଜିକିରି ଇ ପଏସା ବଚାବାର ଚକ୍କର ଥି ଆମର ଯେନ୍ ଲୋକମାନେ ମରୁଛନ୍ ଆକ୍ସିଡେଣ୍ଟ ଥି, ସେଟାକେ ମାନେ କମାବାର ଲାଗି ଚେଷ୍ଟା କରବେ ୟା ପୁରା ବନ୍ଦ କରି ଚେଷ୍ଟା କରବେ। ହେଥିଲାଗି 1 କୋଟି ଟଙ୍କା ରାଶି ମୁଇଁ ରଖିଛେଁ, ମାନେ ଇଏରେ ଦିଆଯିବା କହିକି। ସେ ପ୍ରକାର ଯେନ୍ ମୁଇଁ କହିଥିଲି ଯେ ଯେନ୍ ଆମର୍ ଗ୍ରାମାଞ୍ଚଳରେ ଯେନ୍ ଡ୍ରାଇଭର, ସରି, ଆମର୍ ଯେନ୍ ଅଞ୍ଚଳ ଥି ଯେନ୍ ଡ୍ରାଇଭର ଭାଇମାନେ ଅଛନ୍, DMF ରେ ନିଯୁକ୍ତି ହେଇଛନ୍, କି ମାନେ ସେମାନେ ଆପଣ ଚିନ୍ତା କରୁନ୍, DMF ରେ ଯେନ୍ ନିଯୁକ୍ତି ହେଇଛନ୍, ସେମାନେ ଯେନ୍ ସରକାରୀ ଡ୍ରାଇଭର ଅଛନ୍, ତାଙ୍କରନୁ କମ୍ ପଏସା ପାଉଛନ୍ ନିଶ୍ଚିତ ଭାବରେ। ଖାଲି ମୁଇଁ ଡ୍ରାଇଭର ମାନଙ୍କର କଥା କହିଥିଲି, ଆଉ ଡ୍ରାଇଭର ମାନଙ୍କର କଥା ତ ମୁଇଁ ଆଗରୁ ବି ଆପଣମାନକେ ଶୁନେଇଛେଁ ଦର୍ଶକ ବନ୍ଧୁ, ଯେ ସେମାନେ କେନ୍ତା ଦୁଃଖ କଷ୍ଟ ଥି ମାନେ ଜୀବନ ଯାପନ କରୁଛନ୍, ତାଙ୍କର ପରିବାର ପ୍ରତିପୋଷଣ କରୁଛନ୍। ମୁଇଁ ବିଭିନ୍ନ ସମୟରେ ଯେନ୍ ଆମ୍ବୁଲାନ୍ସ, ଯେନ୍ ଡ୍ରାଇଭର ମାନେ କେନ୍ତା ତାଙ୍କର ଦୁଃଖ ଦୁର୍ଦଶା ବୁଝୁଛନ୍, ତାଙ୍କରନୁ କେନ୍ତା ରିନ୍ୟୁଆଲ ଲାଗି ପଏସା ମାଗୁଛନ୍, ଆପଣଙ୍କର ଅଧିକାରୀ ମାନେ ଯେନ୍ ମାନେ ଆଉଟସୋର୍ସିଂ କମ୍ପାନୀ ମାନେ କେନ୍ତା ପଏସା ମାଗୁଛନ୍, ନିଶ୍ଚିତ ଭାବରେ ମୁଇଁ ଆପଣକେ ଜନେଇଛେଁ। ସେଥିଲାଗି ମୁଇଁ କହିଥିଲି ଯେ ଡ୍ରାଇଭର ମାନକେ ନିଶ୍ଚିତ ମାନେ ତାଙ୍କର ସ୍ଥାୟୀ ନିଯୁକ୍ତି ଦିଆଯିବା କହିକିରି DMF fund ସାହାଯ୍ୟରେ, ସେଟା ମୁଇଁ ନିଶ୍ଚିତ ଭାବରେ କହିଥିଲି। କିନ୍ତୁ ସେଥିରେ ମୁଇଁ ଆଉ ଦୁଇ ପଦ ଯୁଡ଼ି ଦେବି ଦର୍ଶକ ବନ୍ଧୁ, ଆଉ ତାର୍ ସାଙ୍ଗେ ଆଉ ଗୁଟେ ମୁଇଁ ନୂଆ କଥା କହିବି। ମୁଇଁ ଯେନ୍ କହିଥିଲି ଯେନ୍ DMF fund ନୁ ଯେନ୍ ଡ୍ରାଇଭର ନିଯୁକ୍ତି ଆମେ କରାମା ସ୍ଥାୟୀ ଭାବରେ, ତାର୍ ସାଙ୍ଗେ ମୁଇଁ ଇଟା ଯୁଡ଼ୁଛେଁ ଦର୍ଶକ ବନ୍ଧୁ। ମୁଇଁ ଯଦି ବିଧାୟକ ରୂପରେ ନିର୍ବାଚିତ ହେଲି, ହେଲେ DMF fund ଥି ଯେତ୍କି ବି ନିଯୁକ୍ତି ହଉଛନ୍, ସେଟା କ୍ଲାର୍କ ହଉନ୍ କି ଆମର୍ ଯେନ୍ ମେଡିକାଲ ଷ୍ଟାଫ୍ ହଉନ୍, ANM ହଉନ୍, ଯେ ମାନେ ନର୍ସ ହଉନ୍ କି ଆପଣଙ୍କର ଯେନ୍ସି ବି ମାନେ ସ୍ୱାସ୍ଥ୍ୟ ସହାୟିକା ହଉନ୍ କି ଯିଏ ବି ମେଡିକାଲ ଷ୍ଟାଫ୍ ହଉନ୍ କି ରେଭିନ୍ୟୁ କ୍ଲାର୍କ ମାନେ ସାଙ୍ଗେ ଆଉ ଯେନ୍ କ୍ଲାର୍କ ବାଗିର୍ କାମ କରୁଛନ୍ ୟା ଏନି ଡିପାର୍ଟମେଣ୍ଟ ଆମ ସୁନ୍ଦରଗଡ଼ର, ମାନେ ସେନେ ଯଦି ଆଉଟସୋର୍ସିଂ ଅଛନ୍ DMF ର ପିଲା ବୋଲେ ସେମାନେ ଯେନ୍ କାମ କରୁଛନ୍ ତାଙ୍କର୍ ବରାବରର ଯେନ୍ ସରକାରୀ କର୍ମଚାରୀ ମାନେ ଦରମା ପାଉଛନ୍, ଆମେ DMF ନୁ ବି, DMF ଥି ଯେନ୍ ପିଲାମାନେ କାମ କରବେ କି ଝିଅମାନେ କାମ କରବେ, ଆମେ ତାଙ୍କେ ସେଇ ସମାନ ଦରମା ଦେମା। ମୋର୍ ମତରେ ମାନେ ସରକାରର ମତ ତ ଜାଣିଛନ୍ ଯେ ମାନେ ଠିକା କର୍ମଚାରୀ ଆଉ ରେଗୁଲାର କର୍ମଚାରୀ, କିନ୍ତୁ ମୋର୍ ମତରେ ଆମର୍ ସୁନ୍ଦରଗଡ଼ ଯେହେତୁ ଏତ୍କି ପଏସା ଅଛେ, ଏତ୍କି ସୋର୍ସେସ୍ ଅଛେ, ଆମର୍ ଇନୁ କୋଟି କୋଟି ଟଙ୍କା, ଶହ ଶହ କୋଟି ଟଙ୍କା ରାଜସ୍ୱ ବାହାରକେ ଯାଉଛେ। ସେଥିର୍ଲାଗି ମୁଇଁ ଚାହୁଁଛେ ଯେ ଆମର୍ ଇନେ ଯେନ୍ ପିଲାଗୁରା ଆମର୍ ମାନେ ସୁନ୍ଦରଗଡ଼ିଆ ପିଲା ଟୁକେଲ ଯେନ୍ ମାନେ ଚାକିରି କରବେ, ଯୁବକ ଯୁବତୀ ମାନକେ, ତାଙ୍କେ ସରକାରୀ ଚାକିରି ଯେନ୍ କରୁଥିବେ ତାଙ୍କର୍ ସମକକ୍ଷ ଦରମା ମିଲବା। DMF ଥି ଯେନ୍ ନର୍ସ ମାନେ ବି କାମ କରୁଥିବେ କି ANM ମାନେ ବି କାମ କରୁଥିବେ କି ଏନି କର୍ମଚାରୀ ଯିଏ DMF ଇଏରେ ଅଛନ୍ ୟା ଡ୍ରାଇଭର, ସରକାରୀ ଡ୍ରାଇଭର ଯେତେ ପାଏବା, DMF driver ହେତେ ପାଏବା। ସରକାରୀ ଆପଣଙ୍କର କ୍ଲାର୍କ ଯେତେ ପାଏବା, DMF ର କ୍ଲାର୍କ ହେତ୍କି ପାଏବା। ଆପଣଙ୍କର ଯଦି ଏନି ଡ୍ରାଇଭର ଯଦି ଇଏ ନି ପାଏବାର, ସେ ବି ସେ ସମାନ ଦରମା ପାଏବା। ହେନ୍ତା ମାନେ ସବୁ ମାନେ DMF ର ନିଯୁକ୍ତି ଯେନ୍ ବରାବର ସେମାନେ କାମ କରବେ, ଗୁଟେ ସରକାରୀ କର୍ମଚାରୀର ବରାବର କାମ କରବେ, ତାଙ୍କେ ସେଇ ସମାନ ଦରମା ଦେମା ଆମେ। ନିଶ୍ଚିତ ଭାବରେ ଇଟା ମୁଇଁ ଉଠାବି କଥା, ଆପଣ ଚିନ୍ତା ନି କରୁନ୍, ନିଶ୍ଚିତ ଭାବରେ ହେବା। ଖାଲି ଆପଣକେ ଗୁଟେ କାମ କରି ପଡ଼ବା ଦର୍ଶକ ବନ୍ଧୁ, ଯେ ଆପଣ ଦେବେନ୍ଦ୍ର କୁମାର ଭିତ୍ରିଆକେ ମାନେ ନିର୍ବାଚିତ କରୁନ୍ ବିଧାୟକ ରୂପରେ, ହେଲେ ନିଶ୍ଚିତ ଭାବରେ ଆପଣ ତ ଜାନୁଛନ୍ ଯେନ୍ ମାନେ ନିର୍ବାଚିତ ହେଇଛନ୍ କେନ୍ତା ହାତ ବାନ୍ଧିକିରି ବଏସଛନ୍। ଏଖେନ୍ ଦେଖୁନ୍ କେନ୍ତା ସମୟ ଆସିଗଲାନ ଦର୍ଶକ ବନ୍ଧୁ, ଯେ କିଏ ମାନେ ମାନ୍ଦଲ ବଜଉଛେ, କିଏ ନାଚୁଛେ, ଆଉ ସେଟା ଆପଣକେ ଯାଇକିରି ଭୋଟ ମାଗୁଛନ୍ ଦର୍ଶକ ବନ୍ଧୁ। ଆମେ ଏନ୍ତା ଲୋକକେ ଭୋଟ ଦେମା ଯିଏ କି ଏଖେନ୍ ନାଚବା, ଆଉ ଯେତେବେଲେ ନିର୍ବାଚନ ଜିତିଗଲା ବାଦ ଆପଣକେ ମାନ୍ଦଲ ବଜେଇ କାଜେ କହେବା ଆଉ ଆପଣକେ ନାଚି କାଜେ କହେବା, ଆପଣକେ ନଚାବା ଦର୍ଶକ ବନ୍ଧୁ। ଆପଣ ହେନ୍ତା ଲୋକ୍ ଚାହୁଁଛନ୍ କାଏଁ ନିର୍ବାଚିତ କରି କାଜେ ପ୍ରତିନିଧି ରୂପରେ? ନିଶ୍ଚିତ ଭାବରେ ସେମାନେ ଆଗରୁ ମାନେ ଆପଣଙ୍କର ବିଧାୟକ ରୂପେ କାର୍ଯ୍ୟ କରିଛନ୍, ସେମାନେ ଯଦି ଭଲ୍ କାମ କରିଥିତେ, ଆମର୍ ଇନର୍ ଲୋକ୍ ଦାଦନ ଖଟି କାଜେ ନି ଯାଉଥିତେ, ଆମର୍ ଇନର୍ ଲୋକ୍ ବିସ୍ଥାପିତ ସମସ୍ୟା ନି ଭୋଗୁଥିତେ। ଭାବୁନ୍, ସେମାନେ ରହିକରି ଖାଲି ନିଜର ସମ୍ପତ୍ତିକେ ବଢ଼େଇଛନ୍, ଆଉ କାଣା କରିଛନ୍ କେଁ? ଭାବୁନ୍, ଚିନ୍ତା କରୁନ୍। ଆଉ ଗୁଟେ ଜିନିଷ୍ ମୁଇଁ କହେବି ଦର୍ଶକ ବନ୍ଧୁ, ଆଉ ଗୁଟେ ଜିନିଷ୍ ଯୁଡ଼ି ଦଉଛେଁ, ଯେନ୍ଟା ମୋର୍ ପ୍ରତିଶ୍ରୁତି ଆଏ। ଆପଣ ଜାନୁଥିବେ ଯେ ଆମର୍ ଇଟା ମାନେ ଯେନ୍ ସୁନ୍ଦରଗଡ଼ଟା ହେଲା, ଇନେ ଆଦିବାସୀ ବହୁଳ ଅଞ୍ଚଳ, ଆଉ ନିଶ୍ଚିତ ଭାବରେ ଆପଣ ଇନେ ଯେନ୍ ଭୂୟାଁ ସମ୍ପ୍ରଦାୟର ଲୋକମାନେ ଅଛନ୍, ସେମାନେ କିଛି କାରଣବଶତଃ କିଛି ଯେନ୍ ଭୂୟାଁ ସମ୍ପ୍ରଦାୟର ଲୋକ୍ ଅଛନ୍, ତାଙ୍କର୍ ପର୍ଚାରେ ଖଣ୍ଡାୟତ କହିକିରି ଲେଖା ହେଇଯାଇଛେ। ହୁଏତ ସେମାନେ ତାଙ୍କର୍ ଜାତ୍ ସମାଜରେ ଚଲୁଛନ୍, କିନ୍ତୁ ସରକାରୀ ସୁବିଧାନୁ ବଞ୍ଚିତ ହେଇଛନ୍, ଏଜ୍ ମାନେ ସେଡ୍ୟୁଲ୍ ଟ୍ରାଇବ୍ ମାନ୍ୟତା ପାଇବାର୍ନୁ ସେମାନେ ବଞ୍ଚିତ ହେଇଛନ୍। ମୁଇଁ ଯଦି ବିଧାୟକ ରୂପରେ ନିର୍ବାଚିତ ହେବି, ହେଲେ ନିଶ୍ଚିତ ଭାବରେ ଯେନ୍ ଭୂୟାଁ ସମ୍ପ୍ରଦାୟର ଯେନ୍ ଭାଇ ଭଉଣୀମାନେ ଅଛନ୍, ଯେନ୍ ଲୋକମାନେ ଅଛନ୍, ନିଶ୍ଚିତ ଭାବରେ ତାଙ୍କର୍ ଯେନ୍ ଇ ସମସ୍ୟାଟା ଅଛେ, ବରଷ ବରଷ ହେଇକିରି ଯେନ୍ ଇ ସମସ୍ୟାଟା ପଡ଼ିଛେ ଥଣ୍ଡା ବସ୍ତା ଥି, ମୁଇଁ ନିଶ୍ଚିତ ଭାବରେ ସରକାରର ସାମ୍ନାଥି ରଖବି ଯେ ସେ ଭୂଇଁଆ ଭାଇମାନକେ ତାଙ୍କର ହକ୍ ମିଲୁ, ଆଉ ମାନେ ସେମାନେ ମାନେ ଯେନ୍ ସିଡ୍ୟୁଲ୍ ଟ୍ରାଇବ୍‌ର ମାନ୍ୟତା ପାଉଁତ୍ କହିକରି ଇଟା ମୋର୍ ପ୍ରାୟୋରିଟି ରହେବା। ଯେନ୍ତା ମୁଇଁ କହେଲି ଯେ ଡିଏମ୍ଏଫ୍ ଆଉ ଯେନ୍ ତାର୍ ସଂକ୍ରାନ୍ତୀୟ ଯେନ୍ ଯେତ୍କି ଆମେ ନିଯୁକ୍ତି ଦେମା, ଯେତ୍କି କାମ କର୍ମା କହିଛେଁ, ସେ ନିଶ୍ଚିତ ଭାବରେ କର। ଆପଣ ଖାଲି ମୋର୍ ସାଥ୍ ଦଉନ୍। ଯେନ୍ତା ମୁଇଁ ଖାଲି ଭୂଇଁଆ ସମ୍ପ୍ରଦାୟର କଥା କହେଲି ନି କହେବାର୍, ଯେନ୍ତା କି ତାଙ୍କର ବହୁତ ଦିନୁ ଯେହେତୁ ମାନେ ସମସ୍ୟାଟା ଅଛେ, ଯେନ୍ସି ମାନେ ଜାଏତ୍, ଧର୍ମ ଆଉ ବର୍ଣ୍ଣ ନିର୍ବିଶେଷରେ ଯାହାର ବି ଯେନ୍ ସମସ୍ୟା ଅଛେ, ସେଟା ହଉଛେ ଜଣେ ବିଧାୟକର କାମ ଯେ ସେ ଯାଇକରି ବିଧାନସଭାରେ ଆପଣଙ୍କର ସ୍ୱର ଉତ୍ତୋଳନ କରବା। ଆଉ ଯଦି ସେ ସ୍ୱର ଉତ୍ତୋଳନ କରି ନି ପାରବା, ହେଲେ ସେ ତାର୍ କିଛି କାମ ନିନ। ଆଉ ମୁଇଁ ଯଦି ବିଧାୟକ ରୂପେ ଯଦି ନିର୍ବାଚିତ ହେବି, ହେଲେ ନିଶ୍ଚିତ ଭାବରେ ଆପଣ ଯଦି ନିର୍ବାଚିତ କରବେ, ମୁଇଁ ଏ ବିଧାନସଭାରେ ସବୁ କଥା ଉଠାବି। ଆଉ ଯଦି ଆପଣ କହେବାର ମୁତାବକ ଯଦି ମୁଇଁ କାମ ନି କରବି, ଦର୍ଶକ ବନ୍ଧୁ, ମୁଇଁ ତ ଆପଣକେ ଆଗରୁ କହିଦେଇଛେ ଯେ ଆପଣମାନେ ମୋର୍ କଲର୍ ଧରିକିରି ଘିଚିକିରି ପ୍ରଶ୍ନ ପଚରେଇ ପାରବେ। ନିଶ୍ଚିତ ଭାବରେ ସେଟା ଆପଣଙ୍କର ହକ୍, ଯେନ୍ଟା କି କେହି ଆପଣକେ ଏଖେନ୍ ଯେନ୍ ମାନେ ନିର୍ବାଚନରେ ଉତରିଛନ୍, ସେମାନେ ଇ ପ୍ରକାର ପ୍ରତିଶ୍ରୁତି ଆପଣକେ ନି ଦିଅନ୍, କିନ୍ତୁ ମୁଇଁ ଦଉଛେଁ। ଦର୍ଶକ ବନ୍ଧୁ, ଭାବୁତ୍ ଯେ ଯେନ୍ ମାନେ ଜିଲ୍ଲାପାଳ ସାମ୍ନାଥି ମାନେ ଆଁଖ୍ ଉଠେଇକିରି କଥା ନି ଲାଗବାର୍, ସେମାନେ ଜିଲ୍ଲାପାଳକେ କ୍ୱେଶ୍ଚନ୍ କରିପାରବେ କେଁ? ସେମାନେ କ୍ୱେଶ୍ଚନ୍ ପଚରେଇ ପାରୁଛନ୍ କେଁ? ଯଦି ସ୍କୁଲ ଯଦି ଏତ୍କି ଖରା ଥି ବି ଦିନେ ଡେରି ଥି ଛୁଟି କରୁଛନ୍, ସବୁଆଡ଼େ ଛୁଟି ହେଇଗଲା ବାଦ ବି ଇନେ ଛୁଆଗୁରା ଜଲ୍ଦି ଛୁଟି କର କହିକିରି ସେମାନେ କହି ନି ପାରବାର୍। କେନେ ଦେଖୁନ୍, ଆଜ୍ ତକ୍ ମାନେ ଆଜ୍ ଯେନ୍ତା ମୁଇଁ ପେପରରେ ପଢୁଥିଲି, କେନେ ଗୁଟେ ଆପଣଙ୍କର ବଣେଇ ଆଡ଼େ କେନେ ରାସ୍ତାଘାଟର ସମସ୍ୟା ଅଛେ, ଭାବୁନ୍, ସେଟାକେ ଆମର ଜନପ୍ରତିନିଧି ମାନେ ଲାଘବ କରି ନି ପାରବାର୍। କେନେ ଦେଖୁନ୍, ଆଜିର୍ ଯେନ୍ ଆପଣ ଡିଜିଟାଲ ଯୁଗ କହୁଛନ୍, ଆଜି ଗୁଟେ ବାହାରିଥିଲା କୁତ୍ରା ଅଞ୍ଚଳ ଥି, ସେନେ ମୋବାଇଲ ଟାୱାର ନି ଆସବାର୍। ଇଟା ହଉଛେ ଆମର ସୁନ୍ଦରଗଡ଼ର ନେତା ମାନେ। ଇଟା ମାନେ ଲୋକ୍ ଯେନ୍ ଡିଜିଟାଲ ଦୁନିଆ ଥି ରହୁଛନ୍, ତାଙ୍କେ ଟାୱାର ବି ଦେଇ ନି ପାରବାର୍ ଆପଣଙ୍କର ନେତା, କି ତାଙ୍କର କଥା ନେଇକରି ଆଉ କାହାରି ସାମ୍ନା ଥି ନି ରଖବାର୍। ମୁଇଁ ଯେନ୍ ଦାବି ସବୁ କହେଲି ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମାନେ ଆପଣ ପାଇବାର ଯୋଗ୍ୟ ଆତ୍, ଆପଣଙ୍କର ହକ୍ ଆଏ। ଇଟା ନି କହେବାର୍ ଯେ ଇଟା ଆପଣକେ ମାନେ ଗୁଟେ ଯେନ୍ତା ଭୋଟ ଲାଗି ଗୁଟେ ଇଏ ହଉଛେ, ଯେନ୍ଟା ଗୁଟେ ଆପଣଙ୍କର ଜେନ୍ୟୁନ୍ ଦାବି ଆଏ, ଡିମାଣ୍ଡ ଆଏ, ଆପଣକେ ମିଲବାର କଥା। ସେନୁ ଯେହେତୁ ଆପଣକେ ବଞ୍ଚିତ କରାଯାଉଛେ, ସେହେତୁ ମୁଇଁ କହୁଛେଁ ଯେ ଇଟା ଆପଣମାନେ ପାଇବାର ହକଦାର। ଆଉ ତ ନିଶ୍ଚିତ ଭାବରେ ମୁଇଁ ବିଧାୟକ ହେଲେ ଇତାର୍ ଲାଗି ଲଢ଼ବି। ଆଉ ଯେନ୍ ଯେତେବେଲେ ମୁଇଁ ନିର୍ବାଚିତ ହେଇକିରି ବିଧାନସଭା ଥି ଯିବି, ହେଲେ ଯେତେବେଲେ ଫାର୍ଷ୍ଟ ଟାଇମ୍ ମତେ ବିଧାନସଭା କକ୍ଷ ଥି କହିକେ ଯେ ମୌକା ମିଲବା, ମୁଇଁ ସବୁ ଦାବି ଆପଣଙ୍କର ଉପସ୍ଥାପନ କରବି ଆଉ ସୁନ୍ଦରଗଡ଼ର ହକ୍ ଲାଗି ନିଶ୍ଚିତ ଭାବରେ ଲଢ଼ବି। ଆଉ ଯେନ୍ ଯଦି ଏଇ ଯେନ୍ ଇ ମାନକେ ଆପଣମାନେ ଭୋଟ ଦେବେ, ଯେନ୍ ମାନେ ମାନ୍ଦଲ ବଜେଇକିରି ଭୋଟ ମାଗୁଛନ୍, ଯେନ୍ ମାନେ ନାଚିକିରି ଭୋଟ ମାଗୁଛନ୍, କି ଆଉ କୌଣସି ବାହାନା ଥି ଭୋଟ ମାଗୁଛନ୍, ସେମାନଙ୍କର ଯଦି ଆପଣ ନିର୍ବାଚିତ କରବେ ହେଲେ ନିଶ୍ଚିତ ଭାବରେ ଫେର୍ 5 ବରଷ ଲାଗି ଆମର ସୁନ୍ଦରଗଡ଼ର ବିକାଶ ମାନେ ଥମି ଯିବା। ଦର୍ଶକ ଭାବୁନ୍, ଲୋକ୍ କହି ଦଉଛନ୍ ଆମେ ଇଟା କରମୁ, ସେଟା କରମୁ, କିନ୍ତୁ କରୁଛନ୍ କାଁ? ତାଙ୍କେ 5ନୁ 20 ବରଷ ତାଙ୍କେ ଟାଇମ୍ ଦିଆଗଲା ବିଭିନ୍ନ ବିଧାୟକ ପ୍ରତିନିଧିକେ, ଯେନ୍ମାନେ ବିଧାୟକ ହେଇଥିଲେ। ଆଉ କେତେ ଦିନ ଆମେ ସମୟ ଦେମା ଦର୍ଶକ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଇମାନେ ଚାହିଁଥିଲେ କାଣା ନି କରିପାରତେ, କିନ୍ତୁ ଆପଣଙ୍କର ଲାଗି କିଛି କରିଛନ୍ କାଁ? ଆପଣଙ୍କର ପିଲାମାନେ ଭାବୁନ୍ ଦାଦନ ଖଟିକି ଯାଉଛନ୍, ବିସ୍ଥାପିତ ଅଞ୍ଚଳର ସମସ୍ୟା ବି ଦୂର କରି ନି ପାର, ଯେନ୍ତା କି ପାଏନ୍ ବି ପିକା ଯେ ନି ମିଲବାର ହେମଗିର ଅଞ୍ଚଳ ଥି କିଛି ଜାଗା ଥି। ଭାବୁନ୍, ଇଟା ହଉଛେ ସମସ୍ୟା। ନିଶ୍ଚିତ ଭାବରେ କାଲ୍ ଯେନ୍ତା ଆଇଏଏସ୍ ରିଜଲ୍ଟ ବାହାରଲା ଓଡ଼ିଶା ପ୍ରଶାସନିକ, ସରି, ଭାରତୀୟ ପ୍ରଶାସନିକ ମାନେ ସେବାର, ସେନେ ବହୁତ ଲୋକ୍ ପାଇଲେ। ଆପଣ ଦେଖିଥିବେ ଯେ ଆଇଏଏସ୍ ପାଇଛନ୍, ମାନେ ର୍ୟାଙ୍କରେ ଆମର ଓଡ଼ିଶାନୁ ବି ପାଇଛନ୍, ଆମର ଯେନ୍ ଏନ୍ଆଇଟି ରାଉରକେଲାର ଷ୍ଟୁଡେଣ୍ଟ ମାନେ ବି ପାଇଛନ୍ ଓ ଆମର ସୁନ୍ଦରଗଡ଼ର ପିଲାମାନେ ବି ପାଇଛନ୍। ସେମାନେ ପାଇଛନ୍, ନିଶ୍ଚିତ ଭାବରେ ଭଲ୍ କଥା। ହେଥିର୍ ଲାଗି ମୁଇଁ ଏଥି ଗୁଟେ ଯେନ୍ କ୍ଲଜ୍ ରଖିଛେଁ, ଯେନ୍ ପ୍ରତିଶ୍ରୁତି ରଖିଛେଁ ଯେ ଆମର୍ ଇନ ପିଲାମାନକେ ଯେନ୍ତା ଆଇଏଏସ୍, ଓଏଏସ୍ ଆଉ ରେଲୱେ, ଇଞ୍ଜିନିୟରିଂ, ମେଡିକାଲ କୋଚିଂ ଦେମା, ବ୍ୟାଙ୍କିଂ କୋଚିଂ ଦେମା। ଇଥିର୍ ଲାଗି ରଖିଛେଁ ଯେ ଆହୁରି ପିଲା ପାଏବେ, ଆହୁରି ପିଲା ଆମର୍ ସୁନ୍ଦରଗଡ଼ର ନାଁକେ ମାନେ ଆହୁରି ଉଁଚା, ଉପରକେ ନେବେ। ଆଉ ଯଦି ଆମେ କୋଚିଂ ଦେଇପାରମା, ଫ୍ରିରେ କୋଚିଂ ଦେଇପାରମା, ହେଲେ ଭଲ୍ ନି ହେବା? ଇ ଚିନ୍ତାଧାରାଟା କାଁଜେ କୌଣସି ବିଧାୟକରେ ନି ହେଇ, ଯେନ୍ ମାନେ ବିଧାୟକ ଥିଲେ? କାଁଜେ ଚିନ୍ତା ନି? ଆପଣ ବି ଭାବୁନ୍, ଯଦି କୋଚିଂ ଦେଇଥିତା, ଆଜିର୍ ଡେଟ୍ ଥି ଆହୁରି ଲୋକ୍ ମାନେ ଆଇଏଏସ୍ ପାଇଥିତେ କି ନି? ନିଜକେ କ୍ୱେଶ୍ଚନ୍ ପଚରଉନ୍। ଆମର୍ ସୁନ୍ଦରଗଡ଼ିଆ ଲେକ୍ଚର ମାନେ ବି ଅଛନ୍, ବୁଦ୍ଧିଜୀବୀ ମାନେ ଅଛନ୍, ଯେନ୍ ମାନେ ବହୁତ ପାଠ ପଢ଼ିଛନ୍, ପିଏଚଡି ଡିଗ୍ରୀ ଧାରୀ ବି ଅଛନ୍। ମୁଇଁ କାଁ ମିଛ୍ କହୁଛେଁ? ଆମର୍ ସୁନ୍ଦରଗଡ଼ିଆ ମାନଙ୍କର ଅଧିକାର ନିନ କାଁ ଇ ସବୁ ପାଇବାର? ଇଟା କୌଣସି ଜିନିଷ୍ ଫ୍ରିରେ ନୁହେଁ ଯେ ସରକାର, ଆମେ କୌଣସି ଜିନିଷ୍ ଆମେ ସରକାରକେ ନି ମାଗମା। ଆମର୍ ଡିଏମ୍ଏଫ୍ ଫଣ୍ଡ ଅଛେ, ଆମେ ବାୟୁ ପ୍ରଦୂଷଣ ସହୁଛୁଁ, ବିଭିନ୍ନ ପ୍ରକାର ପ୍ରଦୂଷଣ ସହୁଛୁଁ, ଆମର୍ ଲୋକମାନେ ଇନ ଆକ୍ସିଡେଣ୍ଟ ଥି ମରୁଛନ୍, ଆଉ ଆମର୍ ପଇସା ଯାଇକରି ବିସ୍ଥାପିତର ନାଁରେ ଯେନ୍ ପଇସା ବିଭିନ୍ନ କମ୍ପାନୀ ଜମା କରୁଛନ୍, ସରକାର ଦଉଛନ୍ ଯେନ୍ ପଇସା ଆମର୍ ହକ୍, ହେ ପଇସା ଯାଇକରି ଦୁସରା ଜାଗାରେ ଖର୍ଚ୍ଚା ହେବା। ଆମର୍ ବିଧାୟକ ମାନେ ଇନେ ତାଲି ପିଟୁଛନ୍। ଏନ୍ତା ବିଧାୟକ ମାନକେ ଆପଣ ନିର୍ବାଚିତ କରବେ କେଁ? ସମୟ ଅଛେ ଦର୍ଶକ ବନ୍ଧୁ ପରିବର୍ତ୍ତନର, ହେଥିଲାଗି ମୁଇଁ ବିକଳ୍ପ ରୂପରେ ଆସଲି ଆପଣଙ୍କର ସାମ୍ନାଥି। ଆପଣ ଯେନ୍ସି ପାର୍ଟିର କର୍ମୀ ଥାଉଁ ନା କାହିଁକି, ମାନେ ଆପଣ ତିନିଟା ପ୍ରମୁଖ ଦଲର କର୍ମୀ ଥାଉଁ, ୟା ଆପଣ ନାରୀ ଥାଉଁ କି ଆପଣ ପୁରୁଷ ଥାଉଁ, ଆପଣ ଯେନ୍ ଯୁବକ ପିଢ଼ି ଥାଉଁ, ଥରେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ମୁଇଁ ମିଛ୍ କହୁଛେଁ କେଁ, ଦେବେନ୍ଦ୍ର କୁମାର ଭିତରିଆ ମିଛ୍ କହୁଛେ କେଁ? ନିଶ୍ଚିତ ଭାବରେ ମୁଇଁ ଇନେ ଆସିଛେଁ, ମୋର୍ ଯେହେତୁ ଠିଆ ହେଇଛେଁ, ବିଧାୟକ ରୂପରେ ଠିଆ ହେବି, ନାମାଙ୍କନ ପତ୍ର ଦାଖଲ କରବି, ଖାଲି ଆପଣଙ୍କର ଲାଗି। ମୁଇଁ ତ ସବୁବେଲେ ସତ୍ କଥା ଆପଣଙ୍କର ସାମ୍ନାଥି ନେଇକିରି ଆଏସି, ଜିଲ୍ଲାପାଳଙ୍କର ସାମ୍ନାଥି ବି ରଖ୍ସି, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣ ଜାଣିଛନ୍। ଆଉ ଯେନ୍ ମାନେ ପଇସା କମେଇଛନ୍ ବିଧାୟକ ହେଇକିରି, ସେମାନକେ ବି ଆପଣ ଚିହ୍ନଛନ୍। ଯେନ୍ ମାନେ ଆପଣକେ ଠକିଛନ୍ ବରଷ ବରଷ ଧରି, ସେମାନକେ ବି ଆପଣ ଚିହ୍ନଛନ୍। ସେମାନେ କେନ୍ କେନ୍ ପୁଞ୍ଜିପତିର ଆତ୍, କେନ୍ ମାନେ କେନ୍ କାହାର କଥାଥି ଉଠବସ ହଉଛନ୍, ସେଟା ସେମାନେ ନିଜର ନିଜର ଭିତରେ ଦୋଷାରୋପ ହଉଛନ୍, ଆପଣମାନେ ବି ଜାଣିଛନ୍। ଆମେ ସେ ଭିତରେ ଢୁକବାର ଦରକାର ନ। ବ୍ୟକ୍ତି ହିସାବରେ ସବୁ ପ୍ରାର୍ଥୀ ଭଲ୍ ଆନ୍, କିନ୍ତୁ ତାଙ୍କର ହେତ୍କି ସାହସ ନିନ। ସେମାନେ କେ ପୁଞ୍ଜିପତି ମାନେ ସେମାନକେ ଡରେଇକିରି, ମାନେ ଯେନ୍ ମାନେ ମାଫିଆ ମାନେ ଅଛନ୍, ତାଙ୍କେ ଡରେଇକିରି ଉଠ ବସ କରସନ୍। ଆର୍ ସେମାନେ ପଇସା ଆଉ ଡରେ, ନିଜର ତ ସାହସ ନିନ, ସେମାନେ ତାଙ୍କର କଥାଥି ଉଠ ବସ ହେସନ୍। ଆଉ ସେନେ ମାନେ ଆମର୍ ସୁନ୍ଦରଗଡ଼ର ବିକାଶକେ ଜଳାଞ୍ଜଳି ଦେଇଦେସନ୍ ଦର୍ଶକ ବନ୍ଧୁ। ହେଥିର୍ଲାଗି କହୁଛେଁ, ସମୟ ଆସିଗଲା ଦେବେନ୍ଦ୍ର କୁମାର ଭିତରିଆକେ ମାନେ ବିଧାୟକ ରୂପରେ ନିର୍ବାଚିତ କରୁନ୍ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ, ଯେ ହେଲେ ଯାଇକରି ପରିବର୍ତ୍ତନ ନିଶ୍ଚିତ ଭାବରେ ଆସବା, ଆପଣ ବି ହୃଦୟଙ୍ଗମ କରବେ। ମତେ ଗୁଟେ ଭାଇ ଜଣେ କହେଲେ ଯେ ଆପଣ ଏ ଯେନ୍ ସ୍ୱାଧୀନଥି ଉଠୁଛନ୍, ବହୁତ କଷ୍ଟକର ଆଏ। ନିଶ୍ଚିତ ଭାବରେ ହେଇଥିବା, କିନ୍ତୁ ମୋର୍ ବିଶ୍ୱାସ ଅଛେ ଯେ ଲୋକମାନେ, ମାନେ ପଇସାଟା ମାନେ ମ୍ୟାଟର୍ ନୁହେଁ। ଯଦି ପଇସାଥି ସମସ୍ତେ ଜିତି ଯାଉତେ ହେଲେ ତ ସମସ୍ତେ ପଇସା କୋଟି କୋଟି ଟଙ୍କା ଖର୍ଚ୍ଚା କରିକିରି ଘରେ ଶୁଇଯିତେ। ଦର୍ଶକ ବନ୍ଧୁ, ସୁନ୍ଦରଗଡ଼ର ରକତ୍ କି ସୁନ୍ଦରଗଡ଼ର ଲୋକର ଭୋଟ ଏତ୍କି ଶସ୍ତା ନୁହେଁ। 500 କି 1000 କି 5000 ଟଙ୍କାଥି ଆପଣ ଭୋଟ ଦିନେ ଲାଗି ଘିନି ପକାବେ ଆଉ 5 ବରଷ ଇନର ଲୋକକେ ଦଲୁଥିବେ କେଁ? ସୁନ୍ଦରଗଡ଼ର ଲୋକ ହୁସିଆର ହେଇଗଲେନ, ଏଖେନ୍ ଠିକ୍ ଜବାବ ଦେବେ ଇ ପୁଞ୍ଜିପତି ମାଫିଆ ମାନକେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ଆପଣଙ୍କର ସମୟ ଆଇଯାଇଛେ, ପରିବର୍ତ୍ତନ ଆନୁନ୍। ଦର୍ଶକ ବନ୍ଧୁ, ଆପଣ ଯେନ୍ ମାନେ ଯେନ୍ ପାର୍ଟିର ଥାଉନ୍, ଯାହାର ସମର୍ଥକ ଥାଉନ୍, ମୋର୍ ଅନୁରୋଧ ଅଛେ ଯେ ମତେ ସମର୍ଥନ କରୁନ୍। ଦର୍ଶକ ବନ୍ଧୁ, ପଇସା ମ୍ୟାଟର୍ ନୁହେଁ, ଆପଣ ଚାହିଁଲେ ପରିବର୍ତ୍ତନ ଆସବା, ବିନା ପଇସାରେ ପରିବର୍ତ୍ତନ ଆସବା ଦର୍ଶକ ବନ୍ଧୁ। ଆଉ ପୁଞ୍ଜିପତି ମାଫିଆ ମାନେ ଯେନ୍ ଖଳ ପ୍ରକୃତିର ଲୋକ୍ ଅଛନ୍, ସେମାନେ ଦେଖତେ ରହିଯିବେ। ଆପଣଙ୍କର ଭବିଷ୍ୟତ, ଆପଣଙ୍କର ଛୁଆର ଭବିଷ୍ୟତ ଆପଣଙ୍କର ହାତେ ଅଛେ ଦର୍ଶକ ବନ୍ଧୁ। ବିଧାୟକ ରୂପରେ ଦେବେନ୍ଦ୍ର କୁମାର ଭିତରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ଆପଣ ବିଧାନସଭାକେ ପଠଉନ୍, ନିଶ୍ଚିତ ଭାବରେ ଆପଣ ପରିବର୍ତ୍ତନ ଦେଖବେ। ଆଉ ଯଦି ପରିବର୍ତ୍ତନ ନି ହେବା ତ ମୁଇଁ ଆପଣକେ କହିଦେଇଛେ, ମୋର୍ କଲର୍ ଧରୁନ୍ ଆପଣ। ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ ଦର୍ଶକ ବନ୍ଧୁ, ଏଟାକେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ଆଉ ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ଚିତ୍ ପରିଚିତ ଲୋକକେ ପଠଉନ୍ ଆଉ ସମର୍ଥନ କରୁନ୍। ଲୋକକେ କହୁନ୍ ଯେ ଆମେ ଗୋଟେ ବିକଳ୍ପ ଚିନ୍ତା କର୍ମା ଆଉ ଭୋଟ ଦେମା କହିକିରି। ହୁଏତ ଆପଣ କୌଣସି ପାର୍ଟିରେ ଥିବେ, ମାନେ ଖୁଲା ଖୁଲି ଆପଣ ଯାଇକରି କାହାକେ କହି ନାଇଁ ପାରନ୍, କିନ୍ତୁ ଆପଣଙ୍କ ନିଜର ଭୋଟ ତ ଦେଇପାରବେ। ଯିଏ ଯେନ୍ ଦଲର ଥାଉନ୍, ଦେବେନ୍ଦ୍ର ଭିତରିଆକେ ସୁନ୍ଦରଗଡ଼ ଲାଗି ତ ଭୋଟ ଦେଇପାରବେ ସୁନ୍ଦରଗଡ଼ିଆ ହିସାବରେ। ମୁଇଁ ସବୁ ସୁନ୍ଦରଗଡ଼ିଆକେ ଦଳ ମତ ନିର୍ବିଶେଷରେ, ମାନେ ସେ ପୁରୁଷ ଥାଉନ୍ କି ନାରୀ ଥାଉନ୍ କି ମାନେ ଆଜିର ଯୁବପିଢ଼ି ଥାଉନ୍, ସମସ୍ତଙ୍କେ, ସବୁ ସୁନ୍ଦରଗଡ଼ିଆକେ ଅନୁରୋଧ କରୁଛେଁ, ଦେବେନ୍ଦ୍ର କୁମାର ଭିତରିଆକେ ଗୁଟେ ଚାନ୍ସ ଦଉନ୍। ସଦର ସୁନ୍ଦରଗଡ଼ ନିର୍ବାଚନ ମଣ୍ଡଳୀନୁ ବିଧାୟକ ହେଲେ ନିଶ୍ଚିତ ଭାବରେ ପରିବର୍ତ୍ତନ ଆନବା। ଆଜ୍ ଏତ୍କି କହେବି, ଯିବାର ଆଗରୁ ଫେର୍ କହେବି, ଆର୍ଥିକ ସହାୟତା ବି କରୁନ୍, ଜରୁରୀ ଆଏ। ଆମେ ବିନା ପଇସାଥି ବି ଲଢ଼ମା ନିର୍ବାଚନ, କିନ୍ତୁ ଆର୍ଥିକ ସହାୟତା ଯଦି କରିପାରବେ ହେଲେ ବହୁତ ଭଲ୍ ଆଏ। ଆଉ ଯିବାର ଆଗରୁ ଫେର୍ କହେବି, ଯଦି ସମର୍ଥନ କରିକେ ଚାହୁଁଛନ୍ ହେଲେ ନିଶ୍ଚିତ ଭାବରେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍।